ନମସ୍କାର, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? I Hope କି ଆପଣମାନେ ବହୁତ ହି ବଢ଼ିଆ ଥିବେ, ଆର୍ ମୁଇଁ ବି ବହୁତ ସୁନ୍ଦର ଅଛେ। ତ ଆଜି ହଉଛେ ଛାଡ଼ଖାଇ, ମାନେ ନୂଆଖାଇର ଆରେ ଦିନ। ତ କାଲି ରାତିରେ ଆମେ ପ୍ରୋଗ୍ରାମ ଯାଇଥିଲୁ, ସେଥିର ଭିଡ଼ିଓ ବି ଅପଲୋଡ଼ ହେବା। ତ ଆପଣମାନଙ୍କୁ ମୁଇଁ ଚାହିଁଲି କି ଇ ଭିଡ଼ିଓ ମାନେ ପହେଲା ଟିକେ ଅପଲୋଡ଼ କଲେ ଆପଣମାନଙ୍କୁ ବି ଭଲ୍ ଲାଗ୍ବା, ସେଥିର୍ ଲାଗି ଇ ଭିଡ଼ିଓ ମାନେ ଅପଲୋଡ଼ କରଛେଁ। ତ କାଲି ରାତି ଆମେ ପ୍ରୋଗ୍ରାମ ନୁ ଫିରଲୁ, ଆରୁ ଯେହେତୁ ଆଜି ଛାଡ଼ଖାଇ ଏ, ତ ସବକୁ ନିଜର ଘରେ ହିଁ ମନାବାର ଥିସି, ତ ସେଥିର୍ ଲାଗି ଆମେ ବି ପଲେଇ ଆସଲୁ ଆମର୍ ଘର୍। ତ ଚାଲ ଦେଖମା କି ଆଜି ଆମର୍ ଘରେ ଛାଡ଼ଖାଇ କେନ୍ତା କରି ମନା ହଉଛି ଯେ। ଆଉ ଫିଲହାଲ ତ ମୁଇଁ ଗାଧିକିନା ଆଇଛେଁ, ଆଉ ନାସ୍ତା ଫାସ୍ତା କରିଦେଲିନ, ଆଉ ଇହାଦେ ଟାଇମ୍ ହେଇଗଲାନ, 12:30 ହେଇଗଲାନ। ତ ଚାଲ ମୁଇଁ ଆପଣମାନଙ୍କୁ ଦେଖାମି କି ଆମର୍ ଘରେ ଇହାଦେ କାଣା କାଣା କରାହଉଛି। ଆଉ ବାକି ଥର ତ ଦେଖିଥିବ ଯେ ମୋର୍ ପୁରା ମୁଲୁନୁ ଏବ୍ ତକ୍ ଯେ ମୋର୍ ସବସ୍କ୍ରାଇବର ମାନେ ଅଛନ୍, ସେମାନେ ଜାନିଥିବ କେନ୍ତା ହେସି ଆମର୍ ଘରେ ଛାଡ଼ଖାଇ ଯେ। ତ ଚାଲ ଦେଖମା ଆଜି କାଣା କାଣା ହଉଛି ଯେ। ସୋ ପହଲା ଦେଖ, ଇଟା ସକାଲୁ ସକାଲୁ ଆମର୍ ନାସ୍ତାରେ କାଣା ଥିଲା ଯେ ଆପଣମାନେ ବି ଭିଡ଼ିଓରେ ଦେଖିପାରବେ। ତ ଇଟା ଆମେ ସମସ୍ତେ ବସିକିନା ଖାଉଛୁଁ ଏକାସାରି। ଆଉ ସିଆଡ଼େ ମୋର୍ ଦାଦା ସେଟା ଲେଗ୍ ପିସ୍ କାଣା ଭାଜୁଛେ। ସୋ ଇଟା ଟାଇମ୍ ବି ହେଇଯାଇଥିଲାନ ଖାଇବାର୍ ଲାଗି। ଆରୁ ଆରେ ଥରର୍ ବାଗିର୍ ମୁଇଁ ବଢ଼େପୁରୁ ଉଠିଥିଲେ କିନି ସାୟଦ୍ ସବୁ କିଛି ଭିଡ଼ିଓ ସୁଟିଂ କରି ପାରିଥିତି, ଲେକିନ୍ ମୁଇଁ ଲେଟ୍ କେ ଉଠିଲି, ସେଥିର୍ ଲାଗି ମୋର୍ ଭାଗେ ଜାଣା ପଡୁଛେ ସେଟା ମୁଇଁ ଖାଉଛେଁ। ଏ ମେଲଛା ମାଂସ ଏ ଦେଖ। ଏଟା ମେଲଛା ମାଂସ ଏ। ମୋର୍ ବଡ଼୍ ମା ଇଟା ରାନ୍ଧୁଛନ୍, ଇଆଡ଼େ ମୋର୍ ମା ଅଛନ୍, ଇଟା ସମସ୍ତେ ଖାଉଛନ୍। କେନୁ? ଇଆଡ଼େ ଫିର୍ ଇଟା ଅଧା ମାଂସ ଅଛେ ଦେଖ, ଆଉ ଇଟା ଅଧା ରନ୍ଧା ହେଇଛେ, ଆଉ ଇଟା ଅଧା ଖାଇସାଇଲେନ, ଅଧା ତିଆ ଦେଖ, ଇଟା ଅଧା ଖାଉଛନ୍। ଇଟା ଅଧା ଏ, ଇଟା ଯେତେ ଖାଇସାଇଲେନ, ଇଟା ପକେଇଛନ୍ ସବୁ। ଆରୁ ଇଆଡ଼େ ମୋର୍ ଦାଦା ଇଟା ଲେଗ୍ ପିସ୍ କରୁଛେ, ବନଉଛେ। ଇଟା ଦେଖ। ଇଟା ହେଲାନ ଦେଖ ଦୁଇଟା, ଆଉ ଦୁଇଟା ହାଦେ। ଇଟା ଆମର୍ ଆଜ୍ଞା ବନଉଛନ୍। ଖାଇବାର୍ ଲାଗି ମନ୍ ଲାଗୁଛେ କି ଖାଲି ଦେଖୁଥାବାର୍ ଲାଗୁଛେ? ଇଟା ବନଉଛନ୍। ଆଉ ଇଟା ଆମେ ସମସ୍ତେ ଫିର୍ ବସିକିନା ଖାଉଛୁଁ। ଆକ୍ଚୁଆଲି ସତ୍ କହେମି ବେଲେ କିନି ଇଥର ମୋର୍ ପ୍ରୋଗ୍ରାମ୍ ଥିଲା ନା ରାତିରେ, ତ ସେଥିର୍ ଲାଗି ମୁଇଁ ବଢ଼େପୁରୁ ଉଠି ନାଇଁ ପାରଲି, ନାଇଁ ତ ସବୁ କିଛି ଆରେ ଥରର୍ ବାଗି ଭିଡ଼ିଓ ବନେଇଥିତି। ଆଉ ସକାଲୁ ତ ନାସ୍ତା ଦୁଇ ଚାର୍ ଥର ଇମାନେ ମାଂସ କରି ସାଇଲେନ, ଇଟା ତିନ୍ ନମ୍ବର୍ ଥର ଏ, ମୁଇଁ ପହେଲା ଖାଉଛେଁ, ସେମାନେ ତିନ୍ ତିନ୍ ଥର ଲେଖାନ୍ ଖାଇ ସାଇଲେନ। ଆଉ ଇଟା ଆମେ ଏକାସାରି ସମସ୍ତେ ଖାଉଛୁଁ। ଆର୍ ବଡ଼ ବାପା ବି ସେ ପୁଟା ଭଜା କାଣା ଆନିଥିଲେ, ସେଟା ଅଲଗା ଅଛେ ତେଲ୍। ଆଉ ମୁଇଁ ଯେତ୍କି ଭିଡ଼ିଓ ବନେଇଛେଁ ସେଟା ଆପଣମାନଙ୍କୁ ଦେଖଉଛେଁ, ଆର୍ ଯେନ୍ ଯେନ୍ଟା ନାଇଁ ବନେଇ ସେଟା କେନ୍ଥି ହେଲେ ଦେଖେଇ ପାରମି। ଆଉ ଗୁଟେ ଗୁଟେ ଭିଡ଼ିଓ ଏନ୍ତା ବି ଅଛେ ଯେ ଯେନ୍ଟା କି ନି ମୁଇଁ ବନେଇ ନାଇଁ ପାରି, ଆମେ ଖାଇ ଦେଇଥିଲୁ ନ, ପଛେ ସୁର୍ କଲି, ଇ ବୁଆ ଇଟା ଭିଡ଼ିଓ ବନେଇଥିତି ରେ ବୋଲିକରି ଭାବୁଥିଲି। ତ ଯେନ୍ ଯେନ୍ଟା ମୋର୍ ପାଖେ ଅଛେ ସେ ଜିନିଷ୍ ହେଥିର ଲାଗି ଆପଣମାନଙ୍କୁ ଦେଖଉଛେଁ। ଆଉ କେନ୍ତା ଲାଗୁଛେ? ଆର୍ ଲାଗୁଛେ ବୋଲି। ସୋ ତାର୍ ପରେ ଇଟା ଦେଖ, ଫେର୍ ଆମର୍ ଲାଗି ରନ୍ଧା ହେଇଥିଲା ଇଟା ଆଗରୁ ମାଂସ। କେଁ ମାଂସ କାଣା ଏ ଯେ ତ ମୁଇଁ ନାଇଁ ଜାନି, ସବୁ ମାଂସର ମୁଇଁ ନାଁ ନାଇଁ ଜାନି, ବାକି ଜାଣା ବି ଏ ସବୁ ମାଂସ ହିଁ ଏ। ସୋ ଇଟା ମୋର୍ ଦାଦା ବନଉଛନ୍, ଲେଗ୍ ପିସ୍ କେ ଭାଜୁଛନ୍। ଆଉ ଏନ୍ତା କାମରେ ତ ଜାନିଛ ଦାଦା ମାନେ କେତେ ଏକ୍ସପର୍ଟ ଥିସନ୍ ଯେ। ତ ଇଟା ତାପନେ ଭାଜୁଥିଲା, ଆଉ ଇଆଡ଼େ ଇଟା ଯେନ୍ ମାଂସ ମୁଂସା କାଣା କାଣା ଥିଲା, ଇଟା ସବୁ ମୁଇଁ ଦେଖୁଥିଲି। ସୋ ମୋର୍ ସବୁ ସବସ୍କ୍ରାଇବର୍ ମାନଙ୍କୁ ମୁଇଁ thank you କହେବାର୍ ଲାଗି ଚାହୁଁଛେଁ। ଆର୍ ଯେନ୍ ମାନେ ମତେ ପୁରା ପହେଲାରୁ ସବସ୍କ୍ରାଇବ୍ କରିକିନା ଆଏଜ୍ ଦିନ୍ ତକ୍ ସପୋର୍ଟ କରିଛନ୍, ତାହାକୁ ପୁରା ଦିଲ୍ ସେ ଜୁହାର୍ କରୁଛେଁ। ଆଉ ଯେନ୍ ମାନେ ମୋର୍ନୁ ବଡ଼୍ ଆନ୍, ସଭେ ମତେ ଏନ୍ତା ଭଲ୍ ପାଏବାର୍ ଆଉ ଆଶୀର୍ବାଦ୍ ମୋର୍ ଉପରେ ରଖିଥାଉନ୍। ତ ଇଟା ଦେଖି ପାରୁଥିବେ, ଇଟା ଲେଗ୍ ପିସ୍ ଆମର୍ ହେଇଗଲାନ। ଆର୍ ଖାଇବାର୍ ଲାଗି କେତେ ଲୋକ୍ ଅଛନ୍, ଦେଖ, ଦେଖ, ଦେଖ। ମୁଇଁ ଗୁଟେ ଫେର୍, ମୁଇଁ ଗୁଟେ ଫେର୍। ମୁଇଁ ହେନ୍ତା ବୋଲଛେଁ, ଦେଖ। ହଁ, କେନାଲ କେ ଯିମି। ତ ଷ୍ଟାଇଲରେ ଥୁଆ ହଉଛି, ଦେଖ। ଚାର୍। ଚାର୍। ଇଟା ଆମର୍ ଭୁକାକେ ଦେଖ, ଲେଗ୍ ପିସ୍ ଖାଇ ନେଲାନ। ଦେଖ ଗାଇସ୍, କେନ୍ତା କୁଟୁଛନ୍ ବୁଆରେ। ମାନବାର୍ କେ ପଡ଼ବା। ଇଟା ଗୁଟେ ଭୁକା, ଆମର୍ ନାଇଁ ଦିଶବାର୍ ଯେ ରେ। ତୁଇ ତ ନେହେଲା ଠାନ୍ ରହିଛୁ, କେନ୍ତା ଦିଶବୁ ଯେ? ତୁଇ ଖା ତ। ଦେଖ। ଖାଇ ଦେଖ ଟିକେ। ସବୁ ଖାଇବ। ହେନ୍ତା ଗୁଡ଼ା ଖାଇବା କଥା ତମେ। ନି ଖାଏ, ନି ଖାଏ। ହେତିର୍ ଲାଗି ତ ତୁଇ ହେନ୍ତା ହଉଛୁ। ଏ, ସେ ପୁଆର୍ କି ଖା। ତୋର୍ ବେଗେ ଟିକେ ଦେଖେଇ ନେ ରେ, ଇଆଡ଼େ। ଭଲ୍ ଲାଗୁଛେ। ହଁ, ହଁ, ହଁ। ହଁ, ଏ କେତେ ଟଙ୍କା ନେବା ହେଟା? ଅନ୍ଧାର ଦିଶୁଛେ ରେ ତୋର୍ ଆଡ଼େ। ଇଦିନ ଭାଗ ହେବା ଗୋ ବେ। ଇଦିନ ଭାଗ ହେବା। ଇସ୍, କେନ୍ତା ଲାଗୁଛେ? ଇଟା ଏକ ନମ୍ବର ରାକ୍ଷସୀ ଇଟା। ଏଟା ଖାଇ ସାରିଲୁନ। ଦେଖୁଛ ପେଟ୍ କେଡ଼େ ହେଇଛେ ଯେ। ସୋ, ତାର୍ ପରେ ଇଟା ଆମେ ସମସ୍ତେ ବସିକିନା ଖାନା ଖାଇଲୁ। ପହେଲା ଦାଦା, ବିକି ଆର୍ ବାପା ଇଟା ଖାଉଛନ୍ ଦେଖ। ଆଉ ମୁଇଁ ଇଥରର୍ ବ୍ଲଗ୍ ଏତ୍କି ନ ବନେଇଛେଁ, ଆଉ ନେକ୍ସଟ ଆମେ ଯାଇଥିଲୁ ପ୍ରୋଗ୍ରାମ, ସେଥିର୍ ଲାଗି ଅର୍ ଭିଡ଼ିଓ ମୁଇଁ ବନେଇ ନାଇଁ ପାରି। ସୋ, ନେକ୍ସଟ ଆପଣମାନେ ଆମର୍ ପ୍ରୋଗ୍ରାମ ବାଲା ବ୍ଲଗ୍ ଦେଖିପାରବେ। ଆଉ ଇଥରର୍ ଭିଡ଼ିଓ ମୁଇଁ ନାଇଁ ବନେଇ ବେଶୀ, ଯେତେ ମୋର୍ ପାଖେ ଅଛେ ସେଟା ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଭିଡ଼ିଓଟା ଏତ୍କି ନ ଥିଲା। ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। तब तक के लिए ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।